Hi guys, welcome to back my new vlog. ଆଜିର ଭିଡିଓ ଭଲ୍ ନି ଲାଗଲେ କହେବ। ବହୁତ ଦିନ ପରେ ଆଜ୍ ଗୁଟେ ନୂଆ କବାଡ କରି ଯିମା। ए, गाड़ी स्टार्ट कर। ଆଜି ସକାଲୁ ସକାଲୁ ବାସି ଟିଫିନ ଧରିକରି ମୁଇଁ ବାହାରି ପଡସି କବାଡ କରି। ବାଟେ ଯାଉଥିସୁଁ ଆରୁ ଆମକୁ ବାଟ ନାଇଁ ମିଲେ ବେଲେ ଆମକୁ ଡୁଲି ଭିତରେ ଯିବାର୍‌କେ ପଡସି। ଆଉ ଇ ଡୁଲିରେ ବୁଣା ହେଇଥିସି ଚନା। ଇ ଡୁଲି ଯାହାଟା ସେ ଲୋକ୍ ଆମକୁ କାଁ ବଲବା। ଇଥି ମୁଇଁ ମୋର୍ ଏରିଆକେ ନିଆ ଆବ ବଲସି। ଫାଇନାଲି କବାଡ କରା ଜାଗାକେ ପହଞ୍ଚି ଆସିକରି ମୋ ଦାଦା ଏଇଟା ଭରା ଟିକେ ଚଉଁଟି ଦଉଛେ ଆଉ ମୁଇଁ ଇଆଡେ ଭିଡିଓ କରୁଛେ। ତେହେରୁ ଇଆଡେ ଆମର୍ ପାର୍ଟି ବାଲେ ଭରା ବି ଗୁଟେ ଗୁଟେ କରି ବୋହି ଦଉଛନ୍। अबे साले। ସୁଟିଂ କରି ତୋର ବରିଆ ସୁଟିଂ। ଆରେ ପାସିଆ, ଆରେ ଦୂରକେ କାହିଁ ଯାଉଛୁ? ଆ ଇଆଡ଼କେ। ତେହେରୁ ଇଆଡେ ବାସିତି ହେଇଛେ ପାତଲଘଣ୍ଟା ଆର୍ ଶୁଖା ଜୁରି, ଖାଇବୁ ତ ଖା, ନାଇଁ ହେଲେ ଘରକେ ଯା ଫିରି ବୋଇଲେ। ବାସି ବୁସା ଖାଇ ସାରି କରି ଧାନ ଖରେଇ ଇନ ଗଦେଇ ଦେସୁଁ ଆରୁ ଟ୍ରାକ୍ଟର ଥି ଧାନ ତିରପିଲ ଲୋଡ କରି ଦେସୁଁ ଆରୁ ଘରକେ ପଲେଇ ଆଏସୁଁ। ଇଟା, ଇଟା ଦେଖ। ହେ, ହେ, ହେ କରୁଛି। ବେମିରିଆ।